ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ରେ ଥିବେ। ତ ଦେଖୁନ୍, ଇନ ମନି ପ୍ଲାଣ୍ଟ ଗଛ ଗୁଟେ ଯୋଗେଇଥିଲି ବହୁତ ଦିନରୁ, ବହୁତ କଷ୍ଟରେ ମରି ମରି ବଞ୍ଚିଛେ। ଆଗରୁ ମୁଇଁ ବହୁତ ପାଣି ଦେଇ ଦଉଥିଲି, ତାରପର୍ ଟିକେ ଡାଉନ୍ ଦିସ୍ଲା, ତ ହେଥିଲାଗି ଟିକେ କମ୍ ପାଣି ଦଉଛେଁ ଏଥରେ। ଆଉ ମାଟି ପୁରା ଶୁଖି ସାରିଲା ପରେ ହିଁ ପାଣି ଦଉଛେଁ। ତାରପରେ ଦେଖୁନ୍ ଫ୍ରେଣ୍ଡ, ଇନ ଦଲିଆ ବନେଇ ଦଉଛେଁ, ଟେଷ୍ଟି ହେଲ୍ଦି ନାସ୍ତା ଗୁଟେ ବନଉଛେଁ, ଯେନ୍ଟା କି ପୁରା ସିମ୍ପଲ୍ ବନଉଛେଁ, ବହୁତ କିଛି ଆଇଟମ୍ ନାଇଁ ଡାଲାର୍ ଇନ। ଆଉ ଏମାନେ ଖାଇକରି ଯିବେ, ବିନିକେ ଛାଡ଼ି ଦେଇଛନ୍, ଆସ୍ଲେ ଖାଇକରି ଯିବେ। ତାରପରେ ଅନ୍ୟ ବ୍ୟବସ୍ଥା କରବା, ଅନ୍ୟ ବ୍ୟବସ୍ଥା ମାନେ ଅନ୍ୟ କାମ୍ ବି ଦେଖବାର୍ ଅଛି କି ନି, ହେଥିଲାଗି। ତାରପରେ ଦେଖୁନ୍, ମୁଡ୍ଟା ଆଜି ବହୁତ ଟେନସନ୍ ଅଛେ, ମାନେ ବହୁତ ହି ଅଫ୍ ହେଇଯାଇଛେ, ତ ମୁଇଁ ଟିକେ ଆପଣମାନକେ କହିବି ଆଗକେ। ଦେଖୁନ୍, ତାରପରେ ମସରୁମ୍ ଆନିଥିଲେ, ଛତୁ ଆନିଥିଲେ ନା, ଛତୁକେ ଟିକେ ବାହାର କରିକି ରଖିଦଉଛେଁ ଫ୍ରିଜ୍ ନୁ, ସେଟାକେ ବନାବି ଲଞ୍ଚ ଲାଗି। ଆଉ ଦେଖୁନ୍, ଇ ଗାଡ଼ିର୍ ହାଲତ କେନ୍ତା କରିଛନ୍ ଫ୍ରେଣ୍ଡ। ଦେଖୁନ୍, ଇନ ନା କୁକୁର୍ ମାନେ ବହୁତ ଅଛନ୍, କୁକୁର୍ ମାନେ ଏନ୍ତା ଅବସ୍ଥା କରିଦେଇଛନ୍ ଗାଡ଼ିକେ। ରାତି 3 ବଜାରେ ଆବାଜ ହେଲା, ତ ଇମାନେ ବାହାରଲେ, ମୋର୍ ହଜବେଣ୍ଡ ବାହାରଲେ, ଦେଖଲେ କାଣା ହେଲା, କାଣା ଗୁଟେ ସାଉଣ୍ଡ ଆସ୍ଲା ବୋଲିକରି ଦେଖବା ବେଲକେ ଗାଡ଼ିକେ ପୁରା କୁଡ଼ା କୁଡ଼ି କରି ଦେଖୁନ୍ କେନ୍ତା ଅବସ୍ଥା କରିଦେଇଛନ୍ କୁକୁର୍ ମାନେ। କୁକୁର୍ ମାନକର୍ ସଂଖ୍ୟା ବହୁତ ଆଏ ଇନ। ମ୍ୟୁନିସିପାଲିଟି ବାଲା ମାନକେ କହି ସାରଲି, ମାନେ ମୁଇଁ ତ ନାଇଁ କହି, ବାକି ସମସ୍ତେ ମ୍ୟୁନିସିପାଲିଟି ବାଲାକେ ବି କମ୍ପ୍ଲେନ୍ କରି ସାରଲେନ, ବାକି ସେମାନେ ଆସିକରି ବି କୁକୁର୍କେ ନାଇଁ ନେଇ ପାରବାର୍, କାଏଁ ଯେ ନା କୁକୁର୍ ମାନେ ବହୁତ ଚାଲାକ୍ ଆଏ, ଲୁଚି ଛପି ଦଉଛନ୍, ତ ହେଥିଲାଗି ସେମାନେ ଧରା ନାଇଁ ପଡ଼ି। ଆଉ ହେନ୍ତା ବି ମ୍ୟୁନିସିପାଲିଟି ବାଲା ନାଇଁ ନେଇ ପାରି। ଇନ କୁକୁର୍ ସଂଖ୍ୟା ବହୁତ ହେଇଗଲାନ। ଆଉ ଦେଖୁନ୍ ଫ୍ରେଣ୍ଡ, ଆଗରେ କେତେ ଦିନ ପୂର୍ବରୁ ବି ହେନ୍ତା ହେଇଥିଲା, ଗାଡ଼ି ବାହାରେ ରଖିଦେଇଥିଲେ, ମାନେ ବାହାରେ ରହୁଥିଲା, ରାତି ରାତି ଗାଡ଼ି ରହୁଥିଲା, ତ ମୂଷା ବସା କରିଥିଲା। ମୂଷା ତାର୍ ଛୁଆ ପିଲା ସବକେ ନେଇକରି ଗାଡ଼ି ଭିତରେ ମାନେ ବସା କରିଥିଲା, ୱେର୍ ଫୁଏର୍ ସବୁ କାଟି ଦେଇଥିଲା। ବର୍ଷା ବହୁତ ଝଡ଼ିଆ ଧରଲା କିନି କେତେ ଦିନ ସେ ଭିତରେ। ତ ଦିନେ ଗାଡ଼ିକେ ବାହାର କରି କରି, ମାନେ ଷ୍ଟାର୍ଟ କରି କରି ମାର୍କେଟ ଯିବା ଲାଗି ଷ୍ଟାର୍ଟ କରୁଥିଲେ, କିନ୍ତୁ ଷ୍ଟାର୍ଟ ନାଇଁ ହେଇ। ସେଦିନ ଡାଉଟ୍ ଲାଗଲା କି ଟିକେ ଚେକ୍ ଚୁକା କରି ଦେଖିଲେ, ଖୋଲି ଖୁଲା ଦେଖଲାକେ ତାର୍ ଭିତରେ ମୂଷା ତାର୍ ବଂଶ ବିସ୍ତାର କରିକି ଆରାମସେ ଥିଲା। ତ ସେଟାକେ ମତେ ଭିଡ଼ିଓ କର ବୋଲିକରି କହୁଥିଲେ, ବାକି ମୁଇଁ ସେଦିନ ଭିଡ଼ିଓ ନାଇଁ କରି, ମତେ ଟିକେ ଘିନ୍ ଘିନା ଲାଗଲା। ବର୍ଷା ବି ଜୋରସୋର ହଉଥିଲା, ଆଉ କେନ ଠିଆ ହେଇକରି ଭିଡ଼ିଓ କରବି ବୋଲିକରି ନାଇଁ କରି। ବହୁତ ହି ଗନ୍ଧିଆ କରିଦେଇଥିଲେ ଗାଡ଼ିକେ। ଆଉ ସେ ଗାଡ଼ି ତାର୍ ପରେ ନେଇକରି ବନାବନି କରିକରି ତାର୍ ପରେ ଷ୍ଟାର୍ଟ ହେଲା ଗାଡ଼ି, ବନେଇ ବୁନା ସାରଲାକେ ଗାଡ଼ି ଷ୍ଟାର୍ଟ ହେଲା। ତାର୍ ପରେ ପରେ ଏବେ ଦେଖନ୍, ସାଇଡ୍ ନେ ରଖିଦେଲେ ତ ଅନ୍ଧାର ହଉଛେ, କିନ୍ତୁ ଘର୍ ସାମ୍ନାରେ ରଖିଲେ ଉଜ୍ଜଳ ଥିବା, ଲାଇଟ୍ ଉକିଆରେ ଥିବା ବୋଲିକରି ରଖିଦେଲେ ଯେ ସେଟା ବି କୁକୁର୍ ମାନେ ରାତି ଅଧରେ କାଟି କରି ହେନ୍ତା ବରବାଦ କରିଦେଇଛନ୍। କେତେ ହେଲେ ନୁକସାନ୍ ସହେବ କୁହ? କୁକୁର୍ ମାନେ ଆମର୍ ଜିନା ହାରାମ କରି ସାରଲେନ, ଜୀବନ କନ୍ଦେଇ ସାରଲେନ। କାଏଁ ଯେ ନା ଆଗରେ ନା କପଡ଼ା ଲତା ଶୁଖଉଥିଲେ, ସେଟାକେ ଖିଚି ଖୁଚା କରିକି ନଉଥିଲେ। ତାରପରେ ଚପଲ ଚୁପଲ ଛାଡ଼ି ହଉଥିଲେ କି ଚପଲ ଚୁପଲ ଯଦି ଘର୍ ବାହାରେ ରଖିଦେଇ କରି ଯଦି ଘରକେ ସମୁଥିମୁ, ଗୋଟେ ସେକେଣ୍ଡ ନାଇଁ ଲାଗବା, ସେ ଚପଲକେ ବି ନେଇଯାଉଥିଲେ, ହେନ୍ତା କରୁଥିଲେ, ବହୁତ ହି ଛିନ୍ ଛତର କରିଦଉଥିଲେ। ଏବେ ବି ହେନ୍ତା ଚାଲିଛେ। ତ କେତେ ହେଲେ ସମ୍ଭାଳବ କୁକୁର୍ ମାନକେ? ମ୍ୟୁନିସିପାଲିଟି ବାଲାକେ ଖବର ଦେଲାକେ ବି ବେଚାରେ ମାନେ ଆସିଥିଲେ, କିନ୍ତୁ ମ୍ୟୁନିସିପାଲିଟି ବାଲା ବି ସେମାନେ ନେଇ ନି ପାରେ କୁକୁର୍ ମାନକେ। ବହୁତ ଚାଲାକ୍ କୁକୁର୍ ମାନେ। ଆଉ ଇମନକେ ନା, ମୋର୍ ହଜବେଣ୍ଡକେ ଯେତେ କୁହ, ଘରର୍ କଥା କେବେ ବି ନାଇଁ ଶୁଣନ୍, ଖାଲି ପରର୍ କଥା ଶୁଣସନ୍ ଆଉ ପସ୍ତଉଥିସନ୍ ନା। କେତେ କରି କହିଲୁ, ଘର୍ ଭିତରେ ରଖ, ଘର୍ ଭିତରେ ରଖ ଗାଡ଼ିକେ, ନିଜର୍ ଜିନିଷଟା ନିଜେ ଘର୍ ଭିତରେ ରଖିଦବ ବୋଲି କହିଲେ ନା, ଶାନ୍ତିରେ ଟିକେ ନିନ୍ଦ ଆସ୍ବା କି ନି? ବାହାରେ ପଡ଼ିଥିଲେ କେନ୍ଟା ଗୋଟେ ଆବାଜ ହେଲେ ଟିକେ ଡାଉଟ୍, ଟିକେ ଟେନସନ୍ ଲାଗୁଥିବା, ବାହାରେ କାଁ ହେଲା, ଗାଡ଼ି ରଖିଛେଁ ହେନ୍ତା ସେନ୍ତା ବୋଲିକରି ନିନ୍ଦ ଗୋଟେ ଅଲଗା ଟିକେ ଟେନସନ୍ ଥିସି କି ନି? ତ ହେଥିଲାଗି ଭିତରେ ରଖ, ଭିତରେ ରଖ ବୋଲି ବୋଲି କେତେ କହିଲୁ, କିନ୍ତୁ ବର୍ଷା ବେଶୀ ହଉଥିଲା ନା, କାଦୁଅ ଚିକଲ୍ ହେଇଯାଉଥିଲା, ଗାଡ଼ି ଏନେ ତେନେ ତ ଯା ଆସ୍ ହଉଥିଲେ କି ନି? ତ ହେଥିଲାଗି କାଦୁଅ ଚିକଲ୍ ଖୁବ୍ ହଉଛେ, ବାହାରେ ଥୋନା ବୋଲିକେ ବାହାରେ ଛାଡ଼ି ଦଉଥିଲେ। ବାହାରେ ଦୁଇ ଦୁଇ ଥର ହେନ୍ତା ପ୍ରୋବ୍ଲେମ୍ ହେଲା ନା। ଆଗରୁ ବି ଥରେ ମୂଷା କାଟିଥିଲା, ତାରପରେ ମଝିରେ ଆଉ ଗୋଟେ ଥର ମୂଷା କାଟିଦେଲା, ତାରପରେ ଏବେ କୁକୁର୍ ହେନ୍ତା କରିଦେଇଛେ ଫ୍ରେଣ୍ଡ। କେତେ ହେଲେ ଆମର୍ ଜୀବନ କନ୍ଦେଇ ସାରଲେନ କୁକୁର୍ ମାନେ। ଆମର୍ ବୋଲି ନାଇନ, ଇନ ଯେତେ ଲୋକ୍ ଅଛନ୍, ଯିଏ ବି କପଡ଼ା ଲତା ଶୁଖେଇଥିବେ କି ଯାହାର ବି ଚପଲ ଚୁପଲ ବାହାରେ ଥିବା ବୋଲେ କୁକୁର୍ ଗାୟବ କରବାଟା ଗ୍ୟାରେଣ୍ଟି ଆଏ। କୁକୁର୍ ମାନେ ନେଇକରି ପୁରା ଛିଣ୍ଡା ଛିଣ୍ଡି କରି ଦେଇକରି ପୁରା ଅବସ୍ଥା ସାଙ୍ଘାତିକ କରିଦଉଛନ୍। ତ ମୋର୍ ଲଞ୍ଚ ଲାଗି ପ୍ରିପାରେସନ୍ ହେଇଗଲା, ଭାତ ହେଇଗଲା, ଡାଏଲ୍ ହେଇଗଲା, ତାରପରେ ମସରୁମ୍ ବି ହେଇଗଲା, ମସଲା, ମସରୁମ୍ ମସଲା ସିମ୍ପଲ୍ ବନେଇଛେ। ତାପରେ ଦହି ଅଛେ, ଆଉ ଇଟା ମସଲା ଭାତ ସକାଲେ ବିନି ଲାଗି ବନେଇଥିଲି, ତାପରେ ହେଲା ଦହି। ରହିଲି।